ସୋ ହ୍ୟାଲୋ, ହାଏ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ମୁଇଁ ବି ଟିକେ ଟିକେ ଠିକ୍ ହେଇ ଆସୁଛେଁ ନା। ଆଉ ଆଜି ଗୁଟେ ଛୋଟିଆ ଭ୍ଲଗ୍ଟେ ମୁଇଁ ନିଜେ ବନଉଛେଁ, ଯେନ୍ତା କି ଏ ନାଟ୍ୟ ବାବଦରେ ଏଖାନି ସେ ଭ୍ଲଗ୍ଟା ହେଇଛେ, ମାନେ ନାଟ୍ୟ ଭ୍ଲଗ୍ ଆଉ ପୋଡ଼କାଷ୍ଟ ଭିଡ଼ିଓ। ତ ସେ ବାବଦରେ ନେଇକରି ଇ ଭ୍ଲଗ୍ଟା ମୁଇଁ ବନଉଛେଁ। ଆଉ ଫ୍ରେଣ୍ଡସ୍ ମାନେ, ମୁଇଁ ଯେନ୍ ଟପିକ୍ରେ ଆଜି ମୁଇଁ ଯେନ୍ ଭ୍ଲଗ୍ ବନଉଛେଁ, ଯେନ୍ଟା କି ମୋର୍ ଆକ୍ସିଡେଣ୍ଟ ଟପିକ୍ରେ ଭ୍ଲଗ୍ ବନଉଛେଁ, ଆଉ ତାର୍ ସାଙ୍ଗେ ସାଙ୍ଗେ ନାଟ୍ୟ ଭ୍ଲଗ୍ ଆଉ ପୋଡ଼କାଷ୍ଟ ଭିଡ଼ିଓ, ନାଟ୍ୟ ଜଗତର ପୋଡ଼କାଷ୍ଟ ଭିଡ଼ିଓ ବାବଦରେ ଏଖା। ତ ଆଗକେ କହିବି, ତ ତାର୍ ଆଗରୁ ମୋର୍ ଇଣ୍ଟ୍ରୋ ସରେଇ ଦେସି। ତ ଡେରି ନାଇଁ କରି ଆଗକେ ବଢ଼ାବି। ଆପଣମାନକେ ମୋର୍ The Western Express YouTube channel ହାର୍ଦ୍ଦିକ ସ୍ୱାଗତ ଜଣାଉଛେଁ। ତ ଯିମା, ଆଗକେ ବଢ଼ମା, ଆଉ ସେ ସୁନ୍ଦର ଛୋଟିଆ ଭ୍ଲଗ୍ଟା ଦିଲ୍ ସେ ଦେଖିନେମା। ଆଜି ମୁଇଁ ଯେନ୍ ଟପିକ୍ ଲାଗି ଭ୍ଲଗ୍ ବନଉଛେଁ, ଯେନ୍ଟା କି ମତେ ଗୁଟେ, ଏ ସତ୍ କହେବାକେ ଗଲେ ଗୁଟେ 10-15 ଲୋକର୍ କମେଣ୍ଟ ବି ଆସ୍ଲା, ତାର୍ ସାଙ୍ଗେ ସାଙ୍ଗେ 10-15 ଲୋକର୍ ଗୁଟେ ଆମର୍ ଫୋନ୍ ବି ଆଇଥିଲା କି, ଦାଦା, ତମେ କାଁ ହେଲା ନାଟ୍ର ଭ୍ଲଗ୍ ନାଇଁ ଛାଡ଼ବା, ତାପରେ ଦାଦା, ତମେ କାଁ ହେଲା ପୋଡ଼କାଷ୍ଟ ଭିଡ଼ିଓ ନାଇଁ ଛାଡ଼ବା। ତ ସେ ବାବଦରେ ମୁଇଁ ଆଜି କିଛି କହେବାର୍ ଲାଗି ମୁଇଁ ଇ ଭିଡ଼ିଓଟା ବନଉଛେଁ। ଆଉ ଦେଖନ୍ ଦର୍ଶକ ବନ୍ଧୁ କି ମୁଇଁ ଏବେ ତ ଠିକ୍ ନାଇଁ ହେବା, ତମର ଗୋଡ଼ ଦେଖନ୍। ପେଣ୍ଟ ପିନ୍ଧିଛେଁ, ଏ ମେଡିକାଲ ବାହାରିଛୁଁ, ଏଇଟା ମେଡିକାଲ ଯାଉଛୁଁ ଆର୍ ଥରେ, ଆମେ ଭବାନୀପାଟଣା ଗଭର୍ଣ୍ଣମେଣ୍ଟ ମେଡିକାଲ ଯାଉଛୁଁ, ଯେନ୍ଟା କି ହାର୍ଟ ଡାକ୍ତର ପାଖେ ଯାଉଛୁଁ। ଆଉ ଜୁନାଗଡ଼ ଡାକ୍ତର କହିଥିଲେ କି ଗୋଟେ ସପ୍ତାହ ପରେ ଭଲ୍ ନାଇଁ ହେଲେ ଆର୍ ଥରେ ହାର୍ଟ ଡାକ୍ତର ପାଖେ ଯିବେ ବୋଲି କହିଥିଲେ, ତ ଆମେ ସେଟା ବାହାରିଛୁଁ। ତ ଇନେ ମୁଇଁ ଟପିକ୍ଟା କହିବି କି, ମୋର୍ ଦେହ ଟିକେ ଭଲ୍ ନାଇଁ ହେବା, ତ ଭଲ୍ ହେଲା ପରେ ମୁଇଁ ଆଉ ଥରେ ବହୁତ ଜଲ୍ଦି ଭ୍ଲଗ୍ ମାନେ ଷ୍ଟାର୍ଟ କରିବି, ନାଟ୍ର ଭ୍ଲଗ୍ ମାନେ ଆଉ ପୋଡ଼କାଷ୍ଟ ଭିଡ଼ିଓ ମାନେ ବି ଷ୍ଟାର୍ଟ କରିବି। ତ ଚାଲନ୍ ଆଗକେ ଆଉ କିଛି ସିନ୍ ଦେଖାବି, ମେଡିକାଲର ସିନ୍ ଦେଖାବି, ଆଉ ବହୁତ କିଛି ମତେ କହିବାର ଅଛି ଆପଣମାନକେ। ତ ଭିଡ଼ିଓରେ ବନିଥାନ୍, ସ୍କିପ୍ ନାଇଁ କରନ୍ ଫ୍ରେଣ୍ଡସ୍। ତ ସାଙ୍ଗମାନେ, ରାସ୍ତାରେ ଗଲା ବେଲେ ଆମ ବାପାର ପାର୍ଟନର ଗୋଟେ ଭେଟି ଗଲେ, ଆଉ ଆମ ବାପା ଟିକେ ଗପସପ କରିଦେଲେ। ତ ସାଙ୍ଗମାନେ, ଆମେ ଘରନୁ ବାହାରିଲା ବେଲେ ଠୁସି ଠୁସି କରି ଗଲୁ ଘରେ, ଗରମ ଭାତ ମା ରୋଷେଇ କରିଦେଲେ, ଗରମ ଭାତ ଖାଇକି ଗଲୁ। ତ ତାର୍ ପରେ ପରେ ମୋର୍ ଗାଡ଼ିକେ ବି ଭୋକ୍ ଲାଗଲା। ତ ମୋର୍ ଗାଡ଼ିକେ ଭୋକ୍ ଲାଗଲା କେ ଆମେ ରାସ୍ତାରେ ଗଲା ବେଲେ ରାଇଟ୍ ସାଇଡ୍ ଆମର୍ ଜଗନ୍ନାଥପୁର ପେଟ୍ରୋଲ ପମ୍ପ ଅଛେ, ସେ ଭିତରକେ ପଶିଗଲୁ। ସେନେକେ ପଶିଗଲା ପରେ ପେଟ୍ରୋଲ ଟାଙ୍କି ଗଲୁ, ପେଟ୍ରୋଲ ଟାଙ୍କିରେ ପେଟ୍ରୋଲ ଟିକେ ପକେଇଦେଲୁ। ଆଉ ମୁଁ କହିଲି କି ଆମର୍ ଗାଡ଼ିକେ ଭୋକ୍ ଲାଗଲାନ ଭାଇ, ଜଲ୍ଦି ପେଟ୍ରୋଲ ଟିକେ ଦିଅ ବୋଲିକରି କହିଦେଲୁ। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ଗଭର୍ଣ୍ଣମେଣ୍ଟ ହସ୍ପିଟାଲକେ ପଲେଇ ଆସ୍ଲୁ। ଆଉ ମୁଇଁ ତ ଟିକେ ଭଲସେ ଚାଲି ନାଇଁ ପାରବା। ବାପା ଯାଇଛନ୍ ଟିକେଟ୍ କାଟି, ଟିକେଟ୍ ଧରିକରି ଆସ୍ଲେ ଆମେ ଡାକ୍ତର ପାଖେ ଯିମୁ। ଆଉ ସେନ ଡାକ୍ତର କାଣା କରୁଛନ୍, କେନ୍ତା ଦେଖୁଛନ୍, ସେଟା ବି ଭିଡ଼ିଓ ଟିକେ ଦେଖାବି। ଫାର୍ଷ୍ଟ ଡାକ୍ତର ଆଜ୍ଞାଟା ମତେ ଦେଖିଦେଲେ, ତାପରେ ଆଉ ଥରେ ଆର୍ ବଢ଼ିଆ ବଢ଼ିଆ ମେଡିସିନ ଲେଖିଦେଲେ, ଆଉ ବାବା କହିଲେ ଯିମା ଆଗକେ ବୋଇଲେ। ଆଉ ଆଗକେ ଆସୁ ଆସୁ ଆମେ ଭେଟ୍ ପଡ଼ିଗଲୁ ଆମର୍ ଦୁଇଟା ବଡ଼ମା ସାଙ୍ଗେ, ଯେନ୍ଟାକି ଆମ ବାପାର୍ ଭାଉଜ ଦୁଇଟା। ତ ସେ ବଡ଼ମା ମୋର୍ ସାଙ୍ଗେ ଆମ ବାପା ବଢ଼ିଆ ସେ କଥାବାର୍ତ୍ତା ଲାଗଲେ, ଟିକେ ହସି ମଜାକ ହେଲେ। ତାପରେ ଆମେ ଆଗକେ ପଲେଇ ଆସଲୁ, ବାପା ଗଲେ ମେଡିସିନ ଆନି, ତାପରେ ଆମେ ବାହାରି ପଡ଼ଲୁ। ସୋ ଫ୍ରେଣ୍ଡସ୍, ଆମେମାନେ ଏବେ ଯାଉଛୁଁ ମେଡିସିନ ଆନି। ଆଉ ଡକ୍ଟର ଆଜ୍ଞା ତ କହିଲେ କି ବହୁତ ଜଲ୍ଦି ଠିକ୍ ହେବା ବୋଲି। ଦେଖୁଁ, ସେଇ ମୋର ଦର୍ଶକ ବନ୍ଧୁମାନଙ୍କର ଆଶୀର୍ବାଦ ଆଉ ଭଗବାନର ଆଶୀର୍ବାଦ ଭିତରେ ମୁଇଁ ଜଲ୍ଦି ଠିକ୍ ହେଇ କମ୍ ବ୍ୟାକ୍ କରବି, ବହୁତ ଜଲ୍ଦି ଠିକ୍ ହେବି। ଖୁବ୍ ପେନ୍ ହଉଛେ। ଔଷଧ ବିତରଣ କେନ୍ଦ୍ର। ବାବା ଲାଇନ୍ ଲାଗି, ମେଡିସିନ ଲାଗି। ଠିକ୍ ଅଛେ, ଏବେ ମଜାଦାର କଥା ମାନେ କହିବି। ସୋ ଫ୍ରେଣ୍ଡସ୍ ମାନେ, ଆମେ ଆମର୍ ମେଡିକାଲ କାମ ସରେଇ କରି ଆସ୍ଲୁ ଘରକେ ଏଇଟା। ଆଉ ଯେନ୍ ଟପିକ୍ ଲାଗି ମୁଇଁ ଆଜି ଭିଡ଼ିଓ ବନେଇଥିଲି, ତ ସେ ଟପିକ୍ଟା ମୁଇଁ ଆପଣମାନକେ କହିଦଉଛେଁ କି ଯେତେ ବି ଆମର୍ ନାଟ୍ୟ ପ୍ରେମୀ ମୋର୍ ବନ୍ଧୁ, ମୋର୍ ଭାଇମାନେ, ନାଟ୍କେ ପସନ୍ଦ କରୁଥିବା ଆମର୍ ଯେତେ ବି ଭାଇମାନେ ଅଛନ୍ କିମ୍ବା ମୋର୍ ସବସ୍କ୍ରାଇବର୍ ମାନେ, ତ ପହଲା ତ ମୁଇଁ ସବକେ ଦିଲ୍ ସେ ଧନ୍ୟବାଦ ଦେବି କି ମତେ ଫୋନ୍ କରିଥିବାରୁ। ମୁଇଁ ଫାର୍ଷ୍ଟ ଧନ୍ୟବାଦ ଦେବି, କାଏଁ ଯେ କି ମାନେ ସେମାନେ ସେ ମୋର୍ ଭାଇ ବନ୍ଧୁ, ମୋର୍ ସବସ୍କ୍ରାଇବର୍, ଏ ଭାଇମାନେ ଯେତେବେଲେ ମୋକେ ଫୋନ୍ କଲେ, ମତେ ଗୁଟେ ଜିନିଷ୍ ଫିଲ୍ ଲାଗଲା କି ୟାର୍, ମୋର୍ ଭିଡ଼ିଓକେ ସେମାନେ କନଷ୍ଟାଣ୍ଟଲି ଦେଖସନ୍, ବହୁତ ସୁନ୍ଦର ଦେଖସନ୍, ସେଥିର୍ ଲାଗି ମତେ ଫୋନ୍ କରିଥିଲେ। ଆଉ କହିଲେ, ଦାଦା, ତମର୍ କିଛି ଭିଡ଼ିଓ ନାଇଁ ଆସ୍ବା, କିଛି ନାଟ୍ର ଭ୍ଲଗ୍ ନାଇଁ ଆସ୍ବା, କିଛି ନାଟ୍ର ସିନ୍ ନାଇଁ ଆଏବା, କି କିଛି ଆମର୍ ପଡ଼କାଷ୍ଟ ଭିଡ଼ିଓ ବି ନାଇଁ ଆଏବା ବୋଲି ଯେତେବେଲେ ସେ ଜିନିଷଟା ମତେ ଫୋନ୍ କରି କରି କହିଲେ, କମେଣ୍ଟ ତ କହିଥିଲେ, ତାପରେ ଫୋନ୍ କରି କରି ଯେତେବେଲେ ମତେ ସେ ଜିନିଷଟା କହିଦେଲା କି ମୋର୍ ମାନେ ଛାତି ଫାଟିଗଲା। ଆଉ ମତେ ବହୁତ ଖୁସି ଲାଗଲା କି ଆମର୍ ଭାଇମାନେ ଗୋଟେ ଏତେ ସୁନ୍ଦର ମତେ ଭଲ ପାଉଥିବା, ମୋର୍ ଭିଡ଼ିଓକେ ଭଲ ପାଉଥିବା ଯେତେ ବି ମୋର୍ ଭାଇମାନେ ଅଛନ୍ କି ସେ ଜିନିଷ୍ ଲାଗି ମତେ କଲ୍ କରିଥିଲେ, ସେଥିର୍ଲାଗି ବହୁତ ବହୁତ ମାନେ ବହୁତ ମାନେ ବହୁତ ଖୁସି ଲାଗଲା। ଆଉ ମୁଇଁ ସେ ଭାଇମାନକେ ଗୋଟେ ଜିନିଷ୍ କହିଲି କି ଦେଖ ଭାଇମାନେ, ମୋର୍ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହେଇଛେ, ଆଉ ମୁଇଁ ଆପଣମାନେ ତ ଦେଖିଥିବେ କି ମୋର୍ ଆକ୍ସିଡେଣ୍ଟ। ହଁ ଦା, ଦେଖଲୁ, ବହୁତ ଦୁଃଖ ଲାଗଲା, ବହୁତ ଖରାପ ଲାଗଲା ବୋଇଲେ। ତାପରେ ମୁଇଁ କହିଲି କି ଦେଖ, ମୋର୍ ଭାଗ୍ୟ ଖରାପ କି ଆକ୍ସିଡେଣ୍ଟ ହେଇଗଲି ମୁଇଁ, ଆଉ ସେ ଭାଇ ବି ଯେନ୍ ମୋର୍ ସାଙ୍ଗେ ଥିଲେ, ସେ ଭାଇ ବି ଆକ୍ସିଡେଣ୍ଟ ହେଇଗଲେ। ଆମ ଦୁଇ ଲୋକର ଭାଗ୍ୟ ହିଁ ଖରାପ ଥିଲା। ତ ଆମ ଦୁଇ ଲୋକର ଭାଗ୍ୟ ହିଁ ଖରାପ ଥିଲା। ତ ସେଥିର୍ ଲାଗି ଇ ପ୍ରୋବ୍ଲେମ୍ ମାନେ ହେଇଗଲା। ଆଉ ସେ କାରଣ ଲାଗି ମୁଇଁ କିଛି ବି ମାନେ ବେଡ଼୍ ରେଷ୍ଟ କରୁଛେଁ, ଏଇଟା ଟିକେ ରେଷ୍ଟ ନଉଛେଁ ଘରେ। କିଛି ଭିଡ଼ିଓ ପୋଷ୍ଟ ନାଇଁ କରିପାରବା କି କେନ୍କେ ଯାଇ ନାଇଁ ପାରବା। କିନ୍ତୁ ମଝିରେ ବରକାନୀ ନାଟ ଆମର୍ ଘର୍ ପାଖାପାଖି ହେଇଥିଲା ବଲନା, ଆମର୍ ଗାଁ ପାଖେ ହେଇଥିଲା, ସେଥିର୍ଲାଗି ଗଲି। ନ୍ୟୁ ଇୟର୍ର ଗୋଟେ ସେଟା ଭ୍ଲଗ୍ ଛାଡ଼ଲି। କିନ୍ତୁ ବହୁତ ଜଲ୍ଦି ଆଉ ଥରେ ମୁଇଁ କମ୍ ବ୍ୟାକ୍ କରବି। ଆଉ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ଆପଣମାନଙ୍କର ପାଖେ ଆନବି ଆଉ ଦେଖାବି। ହେନ୍ତା କିଛି ଏଇଟା ନାଇଁ ଭାବନ୍ କି ମୁଇଁ ଭିଡ଼ିଓ ନାଇଁ ବନାଏ ବୋଲି, ହେନ୍ତା କିଛି ନାଇଁ ଭାବନ୍। ତ ବହୁତ ଜଲ୍ଦି ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ମୁଇଁ ଛାଡ଼ବି ଆଉ ବହୁତ ଜଲ୍ଦି ପୋଷ୍ଟ କରବି। ତ ଇ ସବୁ ଜିନିଷ୍ କହିଲି ମୁଇଁ ସେ ଭାଇମାନକେ, ଆଉ ଆକ୍ସିଡେଣ୍ଟ ହେଲା ଟପିକ୍ ବି କହିଲି। ତ ଫ୍ରେଣ୍ଡସ୍ ମାନେ, ଦେଖିଲେ ତ ଘରେ ଥାଇକରି ଗୋଟେ ଛୋଟିଆ ଭ୍ଲଗ୍ଟା ଏଇଟା ମୋର୍ ଥିଲା। ଯେହେତୁ ମୁଇଁ ଇ ଭ୍ଲଗ୍, ଏ ଭିଡ଼ିଓ ବନାବାର କାରଣ ହେଲା କି କିଛି ମୋର୍ ଯେତେ ଦର୍ଶକ ବନ୍ଧୁ ଭାଇମାନେ ଅଛନ୍, ଯେ କି ଆମର୍ ଭିଡ଼ିଓ ମାନକେ ଦିଲ୍ ସେ ଭଲ ପାଉଥିବା, ସେ ଭାଇମାନକେ ଗୁଟେ ମେସେଜ୍ ଦେବାର୍ ଲାଗି ମୁଇଁ ଚାହୁଁଛେଁ କି ଏନ୍ତା ଏନ୍ତା ପ୍ରୋବ୍ଲେମ୍ ହେଇଥିଲା ଆଉ ବହୁତ ଜଲ୍ଦି ଆଉ ଥରେ ଏଇ ଜିନିଷ୍ ମାନେ ହେବା, ବହୁତ ଜଲ୍ଦି ଏବେ ଭିଡ଼ିଓ ମାନେ ପୋଷ୍ଟ କରାଯିବା ବୋଲିକରି ମୁଇଁ ଗୋଟେ ମେସେଜ୍ ମାଧ୍ୟମରେ ମୁଇଁ ଏଇ ଭିଡ଼ିଓରେ ଜଣାଉଛେଁ। ଆଉ ଫ୍ରେଣ୍ଡସ୍ ମାନେ, ଆଶା କରୁଛେଁ କି ଆପଣମାନକେ ମୋର୍ ଇ ଛୋଟିଆ ଭ୍ଲଗ୍ ଭିଡ଼ିଓଟା ଭଲ୍ ହିଁ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଫ୍ରେଣ୍ଡସ୍ ମାନେ, ମୋର୍ ଇ ଭ୍ଲଗ୍ ଭିଡ଼ିଓରେ କିଛି ଗଲତି ଥିବା ବୋଲେ ମତେ ଛୋଟିଆ କମେଣ୍ଟ କରିବେ, ଯେନ୍ଟାକି ମୁଁ ବହୁତ ଜଲ୍ଦି ସୁଧରେଇ ପାରିବି। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।